ଡିଜାଇନ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ଗର୍ଜିୟସ୍। ଏଟା ବି 6500। ଅଫର ରେଟ୍ ଦିଆ ହଉଛି ପୁରା। ଅଫର ରେଟ୍ ଦିଆ ହଉଛେ। ଅଫର ରେଟ୍ ତ ପାଇବେ, ପାଇବେ, ପ୍ଲସ୍ ତା ସାଙ୍ଗେ ଅଫର ବି ପାଇବେ। ମିଳିଯିବା। ଶାଢ଼ୀ ମାନେ ଜଲଦି ବୁକିଂ କରିବେ, ନା ତ ନାଇଁ ମିଲେ। ନାଇଁ ମିଲେ, ନାଇଁ ମିଲେ, ସରି ଯାଏସି। ଏ ଦେଖୁନ୍, ଏଟା ତିନିଟା ଷ୍ଟାର ବାଲା। ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ ହେଲା, ଫୁଲ ବଡି ଦେଖୁନ୍। ଏଟା ତିନିଟା ଷ୍ଟାର ବାଲା ଦେଖୁନ୍। ମାତ୍ର 4500ରେ। 4500ରେ। ଦେଖୁନ୍, ଏଟା ଡବଲ ଷ୍ଟାର ସପ୍ଟାରେ ଦେଖୁନ୍ ଗମଲା ଡିଜାଇନ। ଏଟା ଆପଣମାନେ ଦେଖିଥିବେ, ବହୁତ ହି ଭାଇରାଲ ଥିଲା ଏ କଲେକ୍ସନ। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ ହେଲା। ଷ୍ଟକ୍ ଫେରକେ ଆସିଯାଇଛେ। ଯେ ନେବେ ଟିକେ ଜଲଦି ବୁକିଂ କରିବେ, ନା ତ ଏଟା ମିଲେ ନାଇଁ। ଫୁଲ ବଡି ଦେଖୁନ୍ କେନ୍ତା ଦିଶୁଛେ। କ୍ୱାଲିଟି ଦିଶୁଛେ ଦାଦା। ପୁରା। ଫୁଲ ବାହାରିକି ଯାଉଛେ ବଲବ। ପୁରା ପୁରି। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଡବଲ ସପ୍ଟାରେ ଅଛେ। ଏ ଦେଖୁନ୍, ଆଁଚଲ ବି ସପ୍ଟା। ଆଁଚଲ ବି ସପ୍ଟା, ବ୍ଲାଉଜ ପିସ୍‌ରେ ବି ସପ୍ଟା ଆସବା। ବ୍ଲାଉଜ ପିସ୍ ୱାର୍କ ବି ସପ୍ଟା। ସପ୍ଟା ଆସବା। ଏ ଦେଖୁନ୍। କେତେ ଗର୍ଜିୟସ୍। ଡବଲ ସପ୍ଟାରେ 6800। ମାତ୍ର। ଏଥି ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା। ଦେଖୁନ୍, ଆଁଚଲ ଟିକେ ଦେଖୁନ୍। ହେଲା। ଯେ ଦେଖିବେ ତ 8000 ଟଙ୍କା ଶାଢ଼ୀ ବଲବେ। ପୁରା ସିଓର କହେବେ। ରେଟ୍ ମାତ୍ର 6800 ଟଙ୍କାରେ। 6800ରେ। ଏ ଦେଖୁନ୍, ଆଉ ଗୁଟେ। ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେରକେ ପହଞ୍ଚିଲି ରେମଣ୍ଡା ଗାଁର ଗୁଲଶନ ମେହେର ଦାଙ୍କ ଦୁକାନକେ, ଯେନ୍ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ପାଟ ଶାଢ଼ୀ ବହୁତ ହି ଶସ୍ତା ଶସ୍ତା ଦାମରେ ଦେଖବାର୍ ଲାଗି ମିଲସି। ଆଉ ସବୁବେଲେ ଅଫର ପ୍ରାଇସରେ ହିଁ ଦେଖବାର୍ ଲାଗି ମିଲସି। ଆଉ ଆଜିକା ବି ହେନ୍ତା ଗ୍ରାଣ୍ଡ ଅଫର ମହାସେଲ୍ ପ୍ରାଇସରେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ବେଷ୍ଟ ବେଷ୍ଟ କଲେକ୍ସନ ଫେର୍ ଥରେ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଚ୍ୟାନେଲକେ ଯେନ୍ ମାନେ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍, ଫେସବୁକ୍ ପେଜରେ ଫଲୋ କରୁନ୍। ତ ଯାଉ ଡାଇରେକ୍ଟ ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନକେ ଆସବେ କଲେକ୍ସନ କିଛି ଏନ୍ତା ହିସାବେ ଦେଖବାର୍ ଲାଗି ପାଇବେ। ଦେଖୁନ୍, A to Z ସବୁ କଲେକ୍ସନ ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଆପଣମାନେ ଗୁଟେ ଦୁକାନ ହିଁ ପାଇଯିବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ହ୍ୟାଙ୍ଗିଂ କରିକି ରଖିଦେଇଛନ୍। ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ ଅଛେ। ଦେଖୁନ୍, ଇଟା ସବୁ ଆଜିର ଭିଡିଓରେ ଦେଖୁନ୍, ଯେନ୍ଟା ଦେଖମା, ଦେଖୁନ୍, ସବୁ ସଜେଇକି ରଖିଦେଇଛନ୍। ସବୁ ବିହାଘରିଆ ସେଟଅପ୍ ଦେଖୁନ୍, ସବୁ ଆସିଗଲାନ, ସବୁ ଆଗକେ ଇହାଦେ ଦେଖମା। ଇଆଡ଼େ ଦେଖୁନ୍, ପାଟ ଶାଢ଼ୀର ସେକ୍ସନ, ଆପଣମାନେ A to Z ସବୁ କଲେକ୍ସନ ତାଙ୍କର ଦୁକାନରୁ ହିଁ ଦେଖବାର୍ ଲାଗି ପାଇବେ। ତ ଯାଉଁ, ତାଙ୍କରନୁ ପଚରାମା। ଥରେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ଆଉ ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ ହିଁ ଘରଟା, ଯେନ୍ଟା କି ଆପଣ ୟୁକୋ ବ୍ୟାଙ୍କକେ ଆସବେ ବେଲେ ବି ଜାନବେ, ମୋର୍ ବ୍ୟାନର ବି ମୋର୍ ଲାଗିଛେ, ଜଷ୍ଟ 100 ମିଟର ଭିତରକେ ଅଛେ, ଦିଶୁଛେ ଘରଟା। ତ ଆଜିର ଭିଡିଓରେ ଆମେ, ବିହାଘରିଆ ତ ଏଇଟା ଚଲୁଛେ, ସବୁ ପୁରା ଏକ ଏକ ନମ୍ବର କଲେକ୍ସନ ମାନେ ଆସୁଛେ। ଆଉ ଡବଲ ବର୍ଡର, ଟ୍ରିପଲ ବର୍ଡର, ଆଉ ବି ନୂଆ ନୂଆ କଲେକ୍ସନ ମାନେ ଆସିଛେ। ତ ଆମର ପାଖେ ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛେ। ସ୍କ୍ରିନଶଟ ମାରବେ, ହ୍ୱାଟ୍ସଆପରେ ପଠାବେ, ଆମେ ପେମେଣ୍ଟ ଆଡ୍ରେସ ହେଲା ବାଦ ଆମେ ଆପଣଙ୍କୁ 3ରୁ 4 ଦିନ ଭିତରେ ଶାଢ଼ୀଟା ପଠେଇଦେମୁ। ତ ଜହ କଥା ନାଇଁ କହି କରି ବାକି କଥାଟା ଆମେ ଶାଢ଼ୀ ଦେଖାତେ ଦେଖାତେ କହମା। ପହଲା ଦେଖମା। ପହଲା ଦେଖମା, ଦେଖୁନ୍, ଆମର ପାଖେ 800 ଟଙ୍କାନୁ ଶାଢ଼ୀ ଷ୍ଟାର୍ଟ ହେଇଯାଉଛେ, ଲେକିନ୍ ସେ ଶାଢ଼ୀ ମାନେ ନା ଦେଖୁନ୍, ଦେଖୁନ୍, ତଥାପି ଗୁଟେ ଦେଖେଇ ଦଉଛେ। ଏ ଦେଖୁନ୍, ଇଟା ଆସବା ଏନ୍ତା 750, 800 ନୁ ଏନ୍ତା ଷ୍ଟାର୍ଟ ହେଇଯାଉଛେ। ବାକି ଆସିକରି ଇଟା ବି ନେଇ ପାରବେ। ହଁ, ଆଉ ବି ଏନ୍ତା ଡିଜାଇନ ମାନେ ଅଛେ, ଦେଖୁନ୍, ଏନ୍ତା ବଣ୍ଡଲ ହିସାବେ ବି ଆସି। ଇଟା ମାନେ 1350, ସବୁ କିସମରଟା ଅଛେ, ସବୁ କିସମରଟା ଅଛେ। ଇଟା ମାନେ ତ ଆମେ ଡାଇରେକ୍ଟ ଯିମା। ଦେଖୁନ୍, ଏ ଦେଖୁନ୍, ଇଟା ଦେଖୁନ୍, 3200 ରେଞ୍ଜରେ ଇଟା। ପର୍ପଲ ଧଡ଼ି ଆଞ୍ଚଲରେ। ପର୍ପଲ ଧଡ଼ି ଆଞ୍ଚଲରେ। ଯେନ୍ଟା ଦାମକିଆ ଶାଢ଼ୀ ମାନଙ୍କର ଡିମାଣ୍ଡ ରହୁଛେ, ଦେଖୁନ୍, ମାତ୍ର 3200 ଟଙ୍କା। 3200ରେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ, ଏ ତାର କଲର ମାନେ ବି ଆସି ଯାଇଛେ। ଏ ଦେଖୁନ୍। ଦେଖୁନ୍, ରେଟ୍। ଏଟା ମେରୁନ୍ କଲର ବର୍ଡରରେ ଆସବା, ଏଟା ବ୍ଲୁ କଲର ବର୍ଡରରେ ଆସବା, ହେଲା। ଏ ଦେଖୁନ୍, ଲାଲ କଲର ବର୍ଡରରେ ଆସବା। ଦେଖୁନ୍, ଏନ୍ତା ସବୁ ଥାକ୍ ହିସାବେ ପଲେଇ ଆସେ। ବଣ୍ଡଲ ବାଟେ ଆସି। ବଣ୍ଡଲ ହିସାବେ ପଲେଇ ଆସବା। ହେଲା, ତାପରେ ଯିମା ଆମେ। ଦେଖୁନ୍, 3200 ଟଙ୍କା କଲେକ୍ସନ ଦେଖୁନ୍, ପୁରା ଗ୍ରୁପ ବାଟେ ନେମି ବେଲେ ବି ଚଲବା। ମିଲିଯିବା। ଏ ଦେଖୁନ୍, ଆଉ ଗୁଟେ। ଦେଖୁନ୍, ସପ୍ଟା ବାଲା ଦେଖୁନ୍। ସପ୍ଟା ବାଲା। ସପ୍ଟା ବାଲା ଏଇଟା। ଏ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଦେଖୁନ୍, ତାର ଆଁଚଲ ହେଲା। ଫୁଲ ବଡିଟା ଦେଖୁନ୍, ଏତେ ଭିଲ୍ ବ୍ଲାଉଜ ପିସ୍ ନାଇଁ ଆସେ। ବହୁତ ହି ସୁନ୍ଦର ଲାଗୁଛେ। ଏଟାର ଦାମ? ଏଟାର ଦାମ ଆସବା 3200। 3200 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ସପ୍ଟା ବାଲା ଶାଢ଼ୀ ବି ଦେଖୁନ୍, ଏତ୍କି ଶସ୍ତାରେ। ଏଟା ବି ଏନ୍ତା। ଏଟା ବି ଗ୍ରୁପ ନେମି ବେଲେ ମିଲବା? ହଁ, ମିଲିଯିବା। ମିଲିଯିବା। ଲେକିନ୍ ଟାକବା ଲାଗି ପଡବା। ଏନ୍ତା ହପ୍ତାରେ ଚାର୍ ଚାର୍ ପିସ୍। ଚାର୍ ପିସ୍। ଇହାନି ଚାର୍ ପିସ୍ ଯେ ନେମି ବେଲେ ବି ଦେଖୁନ୍, ମିଲିଯିବା। ଶସ୍ତା ଦାମରେ ନେଇଯିବେ। ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। ହାଫ ହାଫରେ ଅଛେ। ହାଫ ହାଫରେ ଅଛେ। ଏଇଟା ବି ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଆଁଚଲ ହେଲା। ଏଇଟା ହଉଛେ ଫୁଲ ବଡି। 2800ରେ ଏଇଟା। ମାତ୍ର 2800 ଟଙ୍କାରେ। ଏଇଟା ବି ଯଦି କହବେ ବେଲେ ବି ମିଲିଯିବା। ମିଲିଯିବା, ଦେଖୁନ୍। ହେଲା। ତାପରେ ଏ ଦେଖୁନ୍, ଷ୍ଟାର ବାଲା ଗୁଟେ। ଏ ଦେଖୁନ୍, ଏଇଟା ଷ୍ଟାର ବାଲା। ଆଁଚଲରେ ଭିଲ୍ ଷ୍ଟାର ଅଛେ, ଆଉ ବଡିରେ ଭିଲ୍ ଷ୍ଟାର ଅଛି। ଷ୍ଟାର ଡିଜାଇନ ଅଛି। ଦେଖୁନ୍, କଲର ଦେଖୁନ୍। 3100ରେ। ମାତ୍ର 3100 ଟଙ୍କା। 3100ରେ, ଏ ଦେଖୁନ୍। ଶାଢ଼ୀ ମାନଙ୍କର ଦେଖୁନ୍, କମ ଦାମ ହେଲେ ବି କଲର କ୍ୱାଲିଟି ଟିକେ ଦେଖୁନ୍। ଏ ଦେଖୁନ୍, ଏନ୍ତା ଥାକ୍ ହିସାବେ ସବୁ, ଆସି। ସବୁ ଥାକ୍ ହିସାବେ ଏନ୍ତା ଆସି। ଦେଖୁନ୍, ହେଲା। ଏ ଦେଖୁନ୍, କେତେ ପିସ୍ ଆଇଛେ ଦେଖୁନ୍, ଏନ୍ତା ସବୁ ଥାକ୍ ହିସାବେ ଆସି। ତାପରେ ଦେଖମା, ଏଇଟା ଗୁଟେ ଦେଖୁନ୍, ଏ ଦେଖୁନ୍। ଏ ଦେଖୁନ୍। ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ବାଲା, ଏଟାର ବିନା ବ୍ଲାଉଜ ବାଲା ଭିଲ୍ ଅଛେ। ଏଟା ଆସବା 4200ରେ। ମାତ୍ର 4200ରେ। ଏଟାର ବିନା ବ୍ଲାଉଜ ବାଲା ଭିଲ୍ ଆସବା। ଇନ ପୁରା ସେମ୍ ଡିଜାଇନ ଏ ଭିତରେ ଅଛେ। ହେଲା। ତାପରେ ବିନା ବ୍ଲାଉଜ ବାଲା ଭିଲ୍ ଗୁଟେ ଦେଖେଇ ଦଉଛେ। ଆପଣ ଦେଖୁନ୍, ଏତ୍କି ସାରା ଗ୍ରୁପ ବାଟେ ନେମି ବେଲେ ବି ଚଲବା। ଦେଖୁନ୍, ଗୁଟେ ଗୁଟେ ଶାଢ଼ୀର କେତେ କେତେ ସାରା କଲେକ୍ସନ। ଏ ଦେଖୁନ୍, ବିନା ବ୍ଲାଉଜ ବାଲା। ହୋଲସେଲର, ସମ୍ବଲପୁରୀ ଶାଢ଼ୀର ହୋଲସେଲର ଆପଣମାନେ ଦେଖିପାରବେ। ରେମଣ୍ଡା ଗାଁନୁ ହୋଲସେଲ ଦାମରେ ଆପଣ ବ୍ଲାଉଜ ପିସ୍। ନାଇଁ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ହେତାର ବିନା ବ୍ଲାଉଜ, ଏ ଦେଖୁନ୍। ଏଟା ଆସବା 2800 ରେଞ୍ଜ। ମାତ୍ର? ମାତ୍ର 2800 ରେଞ୍ଜରେ ଦେଖୁନ୍। ଏଟା ବ୍ଲାଉଜ ବାଲା, ଏଟା ବିନା ବ୍ଲାଉଜ ବାଲା। ବ୍ଲାଉଜ ବାଲା ଦେଖୁନ୍, 2800 ଟଙ୍କା। 2800ରେ। ଏଟା ବି ଏନ୍ତା ଥାକ୍ ହିସାବେ ଆସି ଦେଖୁନ୍। ଏନ୍ତା ଥାକ୍ ହିସାବେ ସବୁ ଆସି। ଗୁଟେ ଡିଜାଇନ, ଗୁଟେ କଲର, ଏତ୍କି ଏଟା ଥାକ୍। ଏତ୍କି ଥାକ୍। ଏତ୍କି ତାମାନେ ଡିମାଣ୍ଡ। ପୁରା ହଁ, ଏତ୍କି ଡିମାଣ୍ଡ ଥିସି ହେତାର। ଶାଢ଼ୀର। ତାପରେ ଦେଖମା ଆମେ, ଥାନ୍ ଦୁଇ ତିନିଟା ଦେଖିଦେମା। ଜହ ଶାଢ଼ୀ ବି ଆମେ ଭିଡିଓରେ ଜହ ଶାଢ଼ୀ ଲମ୍ବା ନାଇଁ କରୁଁ। ହେଲା, ଏ ଦେଖୁନ୍। ପେପର ବର୍ଡର ଥାନ୍। ପେପର ବର୍ଡର ଥାନ୍। ଏଥି ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍। ଦେଖୁନ୍ ଆଁଚଲ। ଆଁଚଲ, ହେଲା। ଫୁଲ ବଡି ଦେଖୁନ୍। ଏଟା ଆସବା 3000 ରେଞ୍ଜରେ। ମାତ୍ର 3000। 3000 ରେଞ୍ଜରେ। ଇ ସୁନ୍ଦର ଶାଢ଼ୀ ଆପଣ ପାଇପାରବେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଷ୍ଟାର ବାଲା। ଷ୍ଟାର ବାଲା ଏଟା। ଏଟା ତ ଗୁଟେ ଦେଖୁଛନ୍, ସେଆଡ଼େ ଦେଖୁନ୍ କେତେଟା ହ୍ୟାଙ୍ଗିଂ କରା ହେଇଛି ଦେଖୁନ୍। ପେପର ବର୍ଡର। ଏ ଦେଖୁନ୍, ଦେଖୁନ୍ ତାର ଆଁଚଲ, ହେଲା। ଫୁଲ ବଡି ଦେଖୁନ୍। ଫୁଲ ବଡି। 4500 ରେଞ୍ଜରେ। ମାତ୍ର 4500 ଟଙ୍କାରେ ଦେଖୁନ୍ ଆପଣ। ହେଲା, ଏ ଦେଖୁନ୍, ଆଉ ଗୁଟେ। ଫିନିସିଂ ଟିକେ ଦେଖୁନ୍ ଶାଢ଼ୀର। ଏ ଦେଖୁନ୍, ଆଉ ଗୁଟେ। ଏ ଶାଢ଼ୀ ମାନେ ଜଲଦି ବୁକିଂ କରବେ, ନା ତ ନାଇଁ ମିଲେ। ନାଇଁ ମିଲେ, ନାଇଁ ମିଲେ, ସରି ଯାଏସି। ଏ ଦେଖୁନ୍। ଏଟା ତିନଟା ଷ୍ଟାର ବାଲା। ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ, ହେଲା। ଫୁଲ ବଡି ଦେଖୁନ୍। ଏଟା ତିନଟା ଷ୍ଟାର ବାଲା ଦେଖୁନ୍। ମାତ୍ର 4500ରେ। 4500ରେ। ଦେଖୁନ୍, ଏତ୍କି ବଡ଼ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4500। ହେଲା, ଏ ଦେଖୁନ୍ ଗୁଟେ ସାଇନିଂ ବାଲା। ଦେଖୁନ୍, ଡବଲ ସାଇନିଂ ବାଲା, ଡବଲ କୋଣାର୍କ ଭିଲ୍। ଏ ଦେଖୁନ୍, ଏ ସବୁ 4500 ବାଲାର। ମାତ୍ର 4500 ଟଙ୍କାରେ। ଏଟା ଏ ଦେଖୁନ୍। ଏଟା ଭିଲ୍ ଗୁଟେ ଦେଖୁନ୍। ଏଟା ଦାଦା, ଦାମିକିଆ ଶାଢ଼ୀ ମାନେ ବି ଏତ୍କି ଶସ୍ତାରେ। ଦେଖୁନ୍, ନବକୁଠି ଡିଜାଇନ ଦେଖେଇଥିଲେ, ନବକୁଠି ଟିକେ ଅଛେ, ମଝାରେ କୋଣାର୍କ ଅଛେ, ଉପରେ ଫିର୍ ନବକୁଠି ଅଛେ। ତାରପରେ ଷ୍ଟାର ସବଟା ଡବଲ। ଷ୍ଟାର ସବଟା ଡବଲ। ଏଟା ଦେଖୁନ୍। ଏ ଦେଖୁନ୍, ଆଁଚଲରେ ବି ଦେଖୁନ୍ କେନ୍ତା ଡିଜାଇନ ଅଛେ। ହେଲା। ଶାଢ଼ୀ ଫୁଲ ବଡି ପହଲା ବୁକିଂ ହେଇଯିବା। ଏ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍, ରାମା ଗ୍ରୀନ କଲରରେ। ଏଟା ଆସବା ଡବଲ ଟ୍ରିପଲ ଡିଜାଇନ ଅଛେ ବୋଲେ, ଏଟାକେ ଆମେ 5000 ରେଟ୍ ରେଟ୍‌ରେ ଅଛେ ଦେଖୁନ୍। ଆର୍ ଯେ ବି ନେବେ 5000। ଏଟା ଦୁଇ ପିସ୍ ଫେର୍ ଆଇଛେ। ଦୁଇ ପିସ୍ ଫେର୍ ଆଇଛେ। ପୁରା ପାଟ ଶାଢ଼ୀ ଲେଖେ ଚମକ ଅଛେ। ପୁରା। ହେଲା। ଦେଖୁନ୍, ଆପଣ ନେଇ ପାରବେ ରେମଣ୍ଡା ଗାଁ। ତାପରେ ଦେଖାମା, ଦୁକାନରୁ। ଆମେ ଆଉ ଟିକେ ଆଗକେ ପଲେଇ ଯିମା। ଏ ଦେଖୁନ୍। ଆର୍ ଦାଦା, ବିହାଘରିଆ ଲାଗି ଯେ ଆସବା, ତାକର୍ ଲାଗି କିଛି ଅଫର ଫଫର ଅଛି କି ନାଇଁ? ବିହାଘରିଆ ଯେନ୍ ମାନେ ଆସବେ, ଆମର୍ ସେ ଅଫର ଲାଗୁ ହିଁ ରହେବା। ସବୁଦିନ? 5000 ଟଙ୍କା ଯେନ୍ ମାନେ ନେବେ, 5000 ଉପରକେ 300ର ଅଫର ପାଇବେ, 10। କେତେ କ୍ୱାଲିଟି ଦିଛେ ଶାଢ଼ୀ ମାନେ ଦେଖୁନ୍, ଆପଣ। ଏ ଦେଖୁନ୍, ଆଉ ଗୁଟେ। କରିଦେବେ। ଏ ଦେଖୁନ୍, ଟ୍ରିପଲ ସପ୍ଟା। ଟ୍ରିପଲ ସପ୍ଟାରେ 6800। ମାତ୍ର। ଏଥି ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା। ଦେଖୁନ୍, ଆଁଚଲ ଟିକେ ଦେଖୁନ୍। ହେଲା। ଯେ ଦେଖବେ ତ 8000 ଟଙ୍କା ଶାଢ଼ୀ ବୋଲବେ। ପୁରା ସିଓର କହେବେ। ରେଟ୍ ମାତ୍ର 6800 ଟଙ୍କାରେ। 6800ରେ। ଏ ଦେଖୁନ୍, ଆଉ ଗୁଟେ। ଏଟା ରାମା ଗ୍ରୀନ କଲର ବି ଅଛେ ପରା? ଅଛେ, ଅଛେ, ଦେଖାମା, ସିଓର ଦେଖାମା। ଟ୍ରିପଲ ସପ୍ଟା ଏଟା। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଆଉ ପଚରୁଥିଲେ ନାଇଁ ଅଫରର କଥା? ହଁ। ଆପଣ ଆସୁନ୍, ବିହାଘରିଆ ଯଦି ନେବେ, ହଁ। ଆପଣ 300 ବାଲା, 5000ରେ ଉପରକେ ନେଲେ 300 ବାଲା ଶାଢ଼ୀଟେ ଦେମା, 10,000 ଉପରକେ ନେଲେ ଆମେ ଫେନ୍ସି ଶାଢ଼ୀ ଖଣ୍ଡେ ଦେମା, ହଁ। 20,000 ଉପରକେ ନେଲେ ବନାରସୀ ଶାଢ଼ୀ ଖଣ୍ଡେ ଦେମା, ଯେନ୍ଟା କି 2000 ବାଲା। ଅଫର କଣ୍ଟିନ୍ୟୁ ଚାଲିଛି। କଣ୍ଟିନ୍ୟୁ ଚାଲବା, ପ୍ଲସ୍ 5% ଡିସକାଉଣ୍ଟ। ଯଦି, ହଁ। 50,000, ଲାଖେ ଯଦି ନଉଛନ୍? ସିଓର, ସିଓର, ପୁରା ଟୋଟାଲ ସାମାନ ଯଦି ଆପଣ ନଉଛନ୍। ନଉଛନ୍ ବେଲେ ଦେଖୁନ୍, ଏଇଟା ଏଇ ଟ୍ରିପଲ ସପ୍ଟା କେତେ କହିଲେ କି? ଏଇଟା 6500। 6500। 6500। ଏ ଦେଖୁନ୍, ତାର ରାମା ଗ୍ରୀନ କଲର। ଦେଖୁନ୍, 6800 ବାଲା। ଟ୍ରିପଲ ସପ୍ଟା ଦେଖୁନ୍, 6800 ଟଙ୍କା। ଏ ଦେଖୁନ୍। ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଫଟୋ ପଠଉନ୍, ଅନଲାଇନ ବୁକିଂ କରୁନ୍। ତାରପରେ ଦେଖମା ପେପର ବର୍ଡର। ପେପର ବର୍ଡରରେ ଦେଖୁନ୍, ରାମା ଗ୍ରୀନ କଲର କେନ୍ତା ଦିଶୁଛେ ଖାଲି ଦେଖୁନ୍। ଏ ଦେଖୁନ୍। ଦେଖୁନ୍ ଆଞ୍ଚଲ। ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। 3600ରେ। ମାତ୍ର 3600। 3600ରେ। ଇଟା ଦେଖୁନ୍। ଆପଣ ନେଇପାରବେ। ଦେଖୁନ୍, 3600 ଟଙ୍କାର ଶାଢ଼ୀ ଦେଖୁନ୍। ବିଶ୍ୱାସ ନାଇଁ ଲାଗି। ମାଠିଆ ଶାଢ଼ୀ ଦେଖୁନ୍। ନୂଆ କଲର ହେଇଛି, ମେହେନ୍ଦି କଲରରେ। ମେହେନ୍ଦି କଲରରେ। ରେଡ୍ ଧଡ଼ିଆ ଆଞ୍ଚଲ, କେତେ ସୁନ୍ଦର। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ହେଲା। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। ଗର୍ଜିୟସ୍ ଦିଶୁଛେ ଦେଖୁନ୍। ଏତାର ରେଟ୍ ଆସବା 4000 ରେଞ୍ଜରେ। ମାତ୍ର 4000। 4000ରେ। ଏ ଦେଖୁନ୍, ତାର ଆଉ ଗୁଟେ କଲର। ଡିଜାଇନ ଟିକେ ଅଲଗା ଅଛେ। ବାକି ସେମ୍ ରେଟ୍‌ରେ ପଲେଇ ଆସବା। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ହେଲା। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିରେ ଦେଖୁନ୍। ଏନ୍ତା ଡିଜାଇନ ମାନେ ତ ବହୁତଟେ ଅଛେ। ତାପରେ ଆମେ ଯିମା ପଲାମା ଆଉ ଟିକେ ଆଗକେ। ଟିକେ କ୍ୱାଲିଟି ବାଲା କଲେକ୍ସନ। ହଁ, ଆଉ ଟିକେ କ୍ୱାଲିଟି ବାଲା। ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଦେଖୁନ୍। ଦେଖୁନ୍। ଡବଲ ବର୍ଡରରେ। ଡବଲ ବର୍ଡରରେ। ଏ ଦେଖୁନ୍। 6500। ମାତ୍ର? ମାତ୍ର 6500ରେ। ଏ ଦେଖୁନ୍। ଏଡ଼କି ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6500। 6500 ଟଙ୍କାରେ। ହେଲା, ଆଉ ଗୁଟେ ଦେଖୁନ୍। ଏ ଦେଖୁନ୍। ଡିଜାଇନ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିରେ ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ଗର୍ଜିୟସ୍। ଏଟା ବି 6500। ଅଫର ରେଟ୍ ଦିଆ ହଉଛି ପୁରା। ଅଫର ରେଟ୍ ଦିଆ ହଉଛେ। ଅଫର ରେଟ୍ ତ ପାଇବେ, ପାଇବେ, ପ୍ଲସ୍ ତା ସାଙ୍ଗେ ଅଫର ବି ପାଇବେ। ମିଳିଯିବା। ଏ ଦେଖୁନ୍। ଏଟା ତ ଦାଦା ଡବଲ ବର୍ଡର ଦେଖୁନ୍, ନମ୍ବର 1 କ୍ୱାଲିଟି। ଦେଖୁନ୍। ଏ ଦେଖୁନ୍। ଓଟ ବାଲା ଶାଢ଼ୀ ଦେଖୁନ୍। ଓଟ ବାଲା ଶାଢ଼ୀ ଏଟା। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ହେଲା, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଜନ୍ତୁ ବାଲା ଶାଢ଼ୀ ଏଟା। ପୁରା ଚମକୁଛେ ଶାଢ଼ୀ ମାନେ। ଦେଖୁନ୍, 6000 ରେଞ୍ଜରେ ଆସବା। ମାତ୍ର? ମାତ୍ର 6000। ଏଟା 7000 ଉପରେ ହେଇଥିବା, ହଉ ଜିନିଷ ହିସାବର ଶାଢ଼ୀ। 6000। ଏ ଦେଖୁନ୍। କାଣା କି ଆମର ବଂଶୀ ବାଲା ଶାଢ଼ୀ। ବଂଶୀ ବାଲା ଶାଢ଼ୀ। 6500 ରେଞ୍ଜ। ଅଫର ରେ। ଅଫର ରେଟ୍ ଏଟା ସବୁ। 6500 ଦେଖୁନ୍ ଆପଣ। ତାପରେ କ୍ୱାଲିଟି ବାଲା ଦୁଇ ଚାରଟା ମୁଇଁ ଶାଢ଼ୀ ଦେଖାମି, ଯେନ୍ଟା କି ଆପଣଙ୍କୁ ରେଟ୍ ନାଇଁ କହେ। ଏ ଦେଖୁନ୍। ଦେଖୁନ୍। ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ିରେ ଅଛେ। ଷ୍ଟାଣ୍ଡାର୍ଡ ବର୍ଡର। ଏ ଦେଖୁନ୍। ହେଲା। ଏ ଦେଖୁନ୍ ଆଞ୍ଚଲ। ଫୁଲ୍ ବଡି। ଆଉ ଫୁଲ୍ ବଡିରେ ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଦିଶୁଛେ, କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍। କ୍ୱାଲିଟି ଇଟା। ଏ ଦେଖୁନ୍, ଆଉ ଗୁଟେ। ଏଠି ଦେଖୁନ୍, ଷ୍ଟାର ସପ୍ତାରେ। ଏ ଦେଖୁନ୍ ଆଞ୍ଚଲ। ହେଲା। ଆଉ ବଡିରେ ଦେଖୁନ୍। ବଡି ଦେଖୁନ୍। ହେଲା। ପାଞ୍ଚ ଧଡ଼ିରେ ଅଛେ। ଏ ଦେଖୁନ୍, ରାମା ଗ୍ରୀନ୍। ଏ ଦେଖୁନ୍ ଆଞ୍ଚଲ। ଆଉ ଫୁଲ୍ ବଡି ଦେଖୁନ୍। ଆଉ ଫୁଲ୍ ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଯୁଡ଼େ କଲର ହେଲା। ଏ ଦେଖୁନ୍, ଆଉ ଗୁଟେ କଲର। ଏଟା ଅଲଗା ଡିଜାଇନ। ଇ ଶାଢ଼ୀ ମାନଙ୍କର ରେଟ୍ ଫୋନ କରି ପଚରାବେ। ଫୋନ କରିକରି ପଚରାବେ। ଏନ୍ତା ମାନେ ନୁହେଁ ଯେ ହୋଲସେଲ ରେଟ୍ ହିଁ କୁହାଯିବା। ଏ ଦେଖୁନ୍। ହେଲା, ବ୍ଲାଉଜ ପିସ୍ ୱାର୍କ ଆସେ। ୱାର୍କ ଅଛି ଫିର ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଫିର ଅଛେ। ଏ ଦେଖୁନ୍, ଫୁଲ୍ ବଡି ଦେଖୁନ୍। ବଡିଟା ଦେଖୁନ୍, କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍ ଶାଢ଼ୀଟା। ଯେ ବି ଦେଖବେ ସାଙ୍ଗେ ସାଙ୍ଗେ ପସନ୍ଦ କରିଦେବେ। ହେଲା, ଆଉ ଗୁଟେ ଦେଖୁନ୍। ଏଇଟା ଦେଖୁନ୍ ଭାଇରାଲ କଲେକ୍ସନ। ଦେଖୁନ୍। ଡବଲ ଷ୍ଟାର ସପ୍ତାରେ ଦେଖୁନ୍ ଗମଲା ଡିଜାଇନ। ଏଇଟା ଆପଣମାନେ ଦେଖିଥିବେ, ବହୁତ ହି ଭାଇରାଲ ଥିଲା ଏ କଲେକ୍ସନ। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ, ହେଲା। ଷ୍ଟକ୍ ଫେରକେ ଆସିଯାଇଛେ। ଯେ ନେବେ ଟିକେ ଜଲଦି ବୁକିଂ କରୁନ୍, ନାଇଁ ତ ଏଟା ମିଲେ ନାଇଁ। ଫୁଲ୍ ବଡି ଦେଖୁନ୍ କେନ୍ତା ଦିଶୁଛେ। କ୍ୱାଲିଟି ଦିଶୁଛେ ଦାଦା। ପୁରା। ଫୁଲ୍ ବାହାରିକି ଯାଉଛେ ବଲବ। ପୁରା ପୁରି। ହେଲା। ତାପରେ ଦେଖମା। ଏ ଦେଖୁନ୍। ଏଇଟା ଦେଖୁନ୍। ଦେଖୁନ୍। ଆମର ଲାଷ୍ଟ ଆଉ ଗୁଟେ ଯୁଡ଼େ ଦେଖେଇଦେମା। ଏ ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ। ହେଲା। ଏନ୍ତା ଲେଭେଲ ଦେଖୁନ୍, ଯେନ୍ଟା ଶୋରୁମ ମାନକୁ ବି ମିଲବାଟା ମୁସ୍କିଲ। ଦେଖୁନ୍, ରେମଣ୍ଡା ଗାଁରେ ଏଇ କଲେକ୍ସନ ନେଇ ପାରବେ ଶାଢ଼ୀ ମାନେ ଦେଖୁନ୍, ପୁରା ହୋଲସେଲ ଦାମ ରେ। ଦିଶୁଛି ଯେ, ଏ ଦେଖୁନ୍, ସାତ ହାତି ସାତ କଲର। ଫେର ଗୁଟେ ପିସ୍ ହେଇଛେ ଆଜ୍ଞା, ଗୁଟେ ପିସ୍। ଜଲଦି ବୁକିଂ କରୁନ୍, ସାତ ହାତି ଗୁଟେ ପିସ୍ ହେଇଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ହେଲା, ଫୁଲ୍ ବଡି। ଫୁଲ୍ ବଡି ଦେଖୁନ୍। ସାତ ହାତି ସାତ କଲର। ସାତ ହାତି ସାତ କଲର। ଏଟା ହେଲା ସମ୍ବଲପୁରୀ ଶାଢ଼ୀର ବେଷ୍ଟ କଲେକ୍ସନ ଦେଖୁନ୍। ଗୁଟେ ଲାଷ୍ଟ ଆମେ ଦେଖେଇ ଦଉଛୁ। ଦେଖୁନ୍, ଏଇଟା ହଉଛେ ଆମର ଲାଷ୍ଟ କଲେକ୍ସନ। ଷ୍ଟାର ସପ୍ତା, ମାଛ ସପ୍ତା। ଦେଖୁନ୍। ଧଡ଼ି ଟିକେ ଦେଖୁନ୍, କେନ୍ତା ସାଇନିଂ ଅଛି ପାଟ ଧଡ଼ିର। ଆଞ୍ଚଲ। ଆଞ୍ଚଲ। ମାଛ ଧଡ଼ିରେ। ଆଉ ଏଟା ଫୁଲ୍ ବଡି ଦେଖୁନ୍। ଦାଦା, ଏଟା ଦିଶୁଛେ, ଯେ ବି ପିନ୍ଧିଥିବେ କି ସମସ୍ତେ ପଚରୁଥିବେ କି ନାଇଁ। ବହୁତ ବଢିଆ ଦିଶବା। ଶାଢ଼ୀଟା। ଆଉ ତାପରେ ମୁଇଁ ଦେଖେଇ ଦଉଛେ ଆପଣଙ୍କୁ କଟନ ଟିସୁ ଗୁଡ଼ା। କଟନ ଫୁଲ ଟିସୁ। ଏ ଦେଖୁନ୍। କଟନ ଟିସୁ ଗୁଡ଼ା ଦେଖେଇ ଦଉଛେ। ଇଟା ମାନେ ବି ଆଭେଲେବଲ ଅଛେ। ଇଟା ମାନେ ବି ଆଭେଲେବଲ ଅଛେ। ସେଟା ଫେର୍ ହୋଲସେଲ ଦାମରେ। ଆଉ ଜିନ ହୋଲସେଲ ଦାମରେ ଇଟା ମିଲବା। ଇନ ଯେନ୍ ଡିଜାଇନ ମିଲସି, ଆପଣ ଖୋଜିଲେ ବି କାହିଁ ନା ପାନ୍। ଏ ଦେଖୁନ୍, କେନ୍ତା ଦିଶୁଛେ ଖାଲି। ସପ୍ତା ବାଲା ଦେଖୁନ୍, କଟନ ଫୁଲ ଟିସୁ ଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ ହେଲା, ଫୁଲ ବଡିଟା। ଫୁଲ ବଡି ଦେଖୁନ୍। ଇତାର ରେଟ୍ ବି ଫୋନ କରି ପଚରାବେ। ଫୋନ କରି କରି ପଚରାବେ। କେନ୍ତା ଦିଶୁଛେ ଖାଲି ଦେଖୁନ୍। ଦେଖୁନ୍, ଶାଢ଼ୀ ମାନେ ପୁରା ଚମକୁଛେ। ଏ ଦେଖୁନ୍, ଆଉ ଗୁଟେ। ସବୁ ନୂଆଟା ମାନେ। ଏ ଦେଖୁନ୍। କେତେ ବଢିଆ ଦିଶୁଛେ ଦେଖୁନ୍, ଡବଲ ସପ୍ତାରେ ଅଛେ। ଏ ଦେଖୁନ୍, ଆଞ୍ଚଲ ବି ସପ୍ତା। ଆଞ୍ଚଲରେ ବି ସପ୍ତା, ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ବ୍ଲାଉଜ ପିସ୍ ୱାର୍କରେ ବି ସପ୍ତା। ସପ୍ତା ଆସବା। ଏ ଦେଖୁନ୍। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନ। ହେଲା। ତାପରେ ଦେଖାମା। ଏ ଦେଖୁନ୍। ଏଇଟା ବି ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍, ବୁଢ଼ା ବୁଢ଼ୀ ଡିଜାଇନ। ବୁଢ଼ା ବୁଢ଼ୀ। ଦେଖୁନ୍। ଟେରାକୋଟାର ଅଛେ ଦେଖୁନ୍, ଫ୍ୟାନ୍ସି ବର୍ଡର ଅଛେ ଦେଖୁନ୍। ଫ୍ୟାନ୍ସି ବର୍ଡରରେ ବି ଅଛେ। ଏ ଦେଖୁନ୍ ଆଞ୍ଚଲ, କଟନ ଫୁଲ ଟିସୁର ଦେଖୁନ୍, ରୟାଲ କଲେକ୍ସନ ଦେଖୁନ୍ ଆପଣ। କେନ୍ତା ଦିଶୁଛେ ଦେଖୁନ୍। ହୋଲସେଲ ଦାମରେ। ଏ ଦେଖୁନ୍, ଦିଶୁଛେ ଦେଖୁନ୍, କେନ୍ତା ଦିଶୁଛେ ଲାଗୁଛେ। ପୁରା ଟିସୁ ଗୁଟେ ହାରିଯିବା। ହେଲା, ଆମର ଲାଷ୍ଟ କଲେକ୍ସନ କଟନ ଫୁଲ ଟିସୁ ବହୁତଟେ ଅଛେ ଆଜ୍ଞା, ବହୁତଟେ ଅଛେ, ଆମେ ନା ଦେଖାବାର। ବହୁତଟେ ଅଛେ, ହେଲା। ଏ ଦେଖୁନ୍। ଏଇଟା ଦେଖୁନ୍। ଆଠ ଧଡ଼ିରେ। ଆଠ ଧଡ଼ିରେ ଏଇଟା। ଏ ଦେଖୁନ୍, ଫୁଲ ଏଟା ବଂଶୀ ବାଲା ଶାଢ଼ୀ, କଟନ ଫୁଲ ଟିସୁରେ। ବଂଶୀ ବାଲାର ଏଇଟା। ଦେଖୁନ୍ ଆପଣ ଏଇଟା। କେନ୍ତା ଦିଶୁଛେ ଯେ। ଏନ୍ତା ଏନ୍ତା କଲେକ୍ସନ କେତନି କେତେ ଏନ୍ତା କଲେକ୍ସନ ମାନେ ବହୁତଟେ ଅଛେ। ସବୁ ଶାଢ଼ୀର କଲେକ୍ସନ ବହୁତ ଅଛେ, ଲେକିନ୍ ସବୁ ଭିଡିଓରେ ନା ଦେଖାଇ ଆପଣମାନେ ଦୁକାନକେ ଆଇବେ ବେଲେ ଆଉ ବି ବଢ଼ିଆ ସେ ଆପଣଙ୍କର ନିଜର ଚଏସ୍‌ରେ ଦେଖିପାରବେ, ଆଉ ତାର ସାଙ୍ଗେ ସାଙ୍ଗେ ଯାହା ଯାହା ଦେଖାଲା ଅନଲାଇନ୍ ବି ଅର୍ଡର କରିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯିନ୍ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା। ଜୟ ମା ସମଲେଇ।